ଆଜିର ସଙ୍ଗୀତ ନାଇଟ୍ ଲାଗି ହେଇଗଲୁ ରେଡି। ପହଲା ତ ଲିପ୍ସା ଆଉ ଦାଦା ମାଇକ୍ ନେଇକରି ଠିଆ ହେଇଗଲେ। କାଁ ହେଲା ଯେ କି ଯେନ୍ ବି ଫଙ୍କସନ୍ ହଉ, କାହାକେ ନା କାହାକେ ତ ଷ୍ଟାର୍ଟ କରବାର୍ ଲାଗି ପଡ଼ସି। ତାର୍ ପରେ ହେଲା ଛୁଆମାନଙ୍କର ଜବରଦସ୍ତ ଡାନ୍ସ, ଆଉ ତାର୍ ପରେ ମା ମାନଙ୍କର ଠୁମକା ସାଙ୍ଗେ ବାପା ମାନଙ୍କର ଧମାକା। ଏବେ ପାଲି ପଡ଼ଲା ଆମର୍ ଦୁହି ଦେରେନ୍ ଜେଠେନ୍‌ର। ପହଲା ତ ଯାହା ଯେତ୍କି ପ୍ରାକ୍ଟିସ କରିଥିଲୁ, ହେ ହିସାବରେ ବଢ଼ିଆ ନାଚଲୁ, ଆଉ ତାର୍ ପରେ ମ୍ୟୁଜିକ୍ ହିସାବରେ ମ୍ୟାନେଜ୍ କରିଦେଲୁ। ସେ ଯାହା ବି ହଉ, ଘରର୍ ଲୋକେ କିନ୍ତୁ ବଢ଼ିଆ ଏନ୍ଜୟ କରୁଥିଲେ। ଇ ଟାଇମ୍‌ରେ ହେଲା ଗୁଟେ ଧମାକେଦାର ଏଣ୍ଟ୍ରି, ଯାହାକେ ଦେଖିକରି ସଭେ ହସି ହସି ଗଡ଼ଗଡ଼ି ଗଲେ। ଲାଷ୍ଟକେ ତ ଆଉ କେହି ବି ସମ୍ଭଲି ନାଇଁ ପାରଲେ। ଇଟା ତ ଥିଲା ସଙ୍ଗୀତ ନାଇଟ୍। ନେକ୍ସଟ ଭିଡିଓରେ ଦେଖାମି ଫେର୍ କାଣା ହେଲା।